ଆମେ ରାସ୍ତା ବହଣି କରି ଯାଉଛୁଁ ରେ ବୁଆ। ଉପରକେ ଆସଲା ପରେ ଆମକେ ଛେଲ୍ ମାନେ ପୁରା ଅଣ୍ଡରେଇ କରି ଦେଖୁଛେ। ଦେଖ, ନେଉଲ ମୂଷା ଦିଶୁଛେ କେଁ? ତ ଆମେ ଆସି ସାରିଛୁ ସବକର୍ନୁ ଉଚ୍ଚା ଜାଗାକେ ଡଙ୍ଗରଟା ହେଲା। ପୁରା ମେଘ ଭିତରକେ ଢୁକି ଯାଇଛୁ ଏନ୍ତା ଲାଗୁଛେ। ପଛଆଡ଼କେ ଇନା ପାତାଲ ଅଛେ ବୋଲିକରି କହେସନ୍, ହେଲେ ଆମେ କେବେ ନାଇଁ ଦେଖି। ଯଦି ବାଇ ଚାନ୍ସ ଘରଲି ଗଲା ବେଲେ ହେ ଘର ମାନେ ନାଇଁ କେଁ ପୁରା ନୁନ୍ ମିର୍ଚା ବାଟଲା ପୁରା। ତ ହ୍ୟାଲୋ, ଜୁହାର, ନମସ୍କାର, ଜୟ ମା ସମଲେଇ। ନାନେ ଗୁଟେ ଥର ସବସ୍କ୍ରାଇବ କର୍ମା। ଆଜି ଭିଡିଓ ନା ଦେଖମା, ପୁରା ଆମର କଳାହାଣ୍ଡିର ଖୁବ୍ ବଡ଼ ପର୍ବତ ଗୁଟକେ ଚଢ଼ବାର ଅଛେ ଆମେ, ହେଲା। ମୋର୍ ସାଙ୍ଗେ ଅଛନ୍ ମୋର୍ ଅକ୍ଷୟ ବାବୁ, ଅକ୍ଷୟ ବେଟା ଅଛନ୍ ସାଙ୍ଗେ। ଆମେ ଚଢ଼ମୁ, ଚଢ଼ଲା ସାଙ୍ଗେ ସାଙ୍ଗେ ଜଙ୍ଗଲ ନେ ଏନ୍ତା ଏନ୍ତା ଜୀବଜନ୍ତୁ ମାନେ ଦେଖିଛୁଁ ଯେ ତମେ କହେଲେ ବିଶ୍ୱାସ ନାଇଁ କରବ। ରାସ୍ତା ଥିଲା ଲେକିନ୍ ଆମେ ନାଇଁ ଚଢ଼ି ସିଆଡ଼କେ। ଫିଲହାଲ ଅଲଗା ରାସ୍ତା ବହଣି କରି ଚଘି ଯାଇଛୁ, ଯେନ୍ଟା କି ବହୁତ ମୁସ୍କିଲ ହେଲା। କେତେ ଜାଗା ନେ ଘେଁସରି ଘୁଁସରା ବି ଯାଇଥିନୁ ନା। ତ ଭିଡିଓ ନା ଆଗକେ ଦେଖବାକେ ମିଲବା ହେଲା, ବହୁତ ମସ୍ତ ଲାଗବା ଭିଡିଓ, ଲାଷ୍ଟ ତକ୍ ଦେଖମା। ଆଉ ଗୁଟେ ଥର ସବସ୍କ୍ରାଇବ କର୍ମା ନୂଆ ଥିମା ବୋଲେ। ଆର୍ ତାର୍ ସାଙ୍ଗେ ସାଙ୍ଗେ ବହୁତ ଏନ୍ତା ଏନ୍ତା ନେଚୁରାଲ ଜାଗା ମାନେ ଦିଶବା, ଯେନ୍ଟା କି ତମର ଦିଲ୍ ଖୁଶ ହେବା। ଆରୁ ଆକ୍ଚୁଆଲି ରିଏଲ ନେ ଏନ୍ଜୟ ଲାଗବା ହେଲା। ତାର୍ ଉପରକେ ଚଢ଼ଲା ପରେ ମେଘ ଭିତରକେ ଢୁକି ଯାଇଥିନୁ ଯେନ୍ଟା କି, ତ ଆଗକେ ସେ ଜିନିଷ ମାନେ ସବୁ ଭିଡିଓ ନେ ଦେଖମା, ତ ଭିଡିଓ କେ ଲାଷ୍ଟ ତକ୍ ଦେଖମା। ତ ଆସ ଶୁରୁ କର୍ମା ଆଜିର ବ୍ଲଗ ଭିଡିଓ କେ, ଓକେ? ଆସ। କେନ୍ତା ମସ୍ତ ଅଛେ ଦେଖ, ଦେଖ। ଇଟା ଗୁଟେ छोटी गंगा निथर जा रहा है। ଓ, ଗଦ, ଗଦ, ବୁଆ। ଦେଖୁଛ? ତ ଖୁବ୍ ଇଣ୍ଟରେଷ୍ଟିଂ ଲାଗବା, ସରତି ତକ୍ ଦେଖମା। ବାକି ଗ୍ୟାରେଣ୍ଟି ନାଇଁ, ସରଲି ଗନୁ ବୋଲେ ଡବାଲ ନା, ବୁଝିଲ, ପାତାଲି ହେଇଯିମୁ ପୁରା। ଇ ମେଚା ଯେନ୍ ନାଇଁ କେଁ, ନାଇଁ ମୁଡ଼ି ଛାଟେ ଛାଟ ହେଇଯିବା ପୁରା। ଚାଲ ଆଗକେ ଦେଖମା, ଆସ ଦେଖଉଛେ ମସ୍ତ ମସ୍ତ ନଜାରା ପୁରା। ଗୁଟେ ଗୁଫା ଗୁଟେ ଛୋଟିଆଟା ହେଲା, ମସ୍ତ ପୁରା ଚୁପ୍ ଚୁପାଟା। ଆରେ ଦେଖ ତାର କଣା। ହଁ ଦେଖ। ଟିକେ ଜୁମ୍ କର୍ମା। ଇଂଲିଶ କେନ୍ ଅଛେ ବୋଲେ। ଦେଖୁଛ କେଁ? ପାଏନ୍ ଥିପୁଛେ, ପୁରା ମସ୍ତ ଲାଗୁଛେ ଦେଖ। ଓହୋ ରେ, ଗଦ ଗଦ ପାନି। ଆର୍ ଦେଖମା ଭଲ୍ ଭଲ୍ ଜିନିଷ୍। ତ ଇଟା ଯେନ୍ ଦେଖୁଛ, ଇଟା ସବୁ ମାନେ ଭଟା, ପୁରା ଟେଙ୍ଗରି ଭଟା ଥିଲା ହେଲା। ବର୍ତ୍ତମାନ ଡୁଲି। ଇଟାକେ ବର୍ତ୍ତମାନ ସାଜି ବିଜି କରି ନେଇକା ଡୁଲି ବନେଇଛନ୍। ତାର୍ ସାଙ୍ଗେ ଚାଷର ସୁବିଧା ହେବା ବୋଲି କରି ନେଇକା ସୋଲାର ବି ଲାଗିଛେ। ଦେଖ, ଦେଖ। ସୋଲାର ସୁବିଧା ଏନ୍ତା ଭଲ୍ କଥା, ସୁବିଧା କରିଛନ୍, ସବୁ କିଛି ଠିକ୍। ମକେ ବି ଦେଖିକରି ଶ୍ରଦ୍ଧା ଲାଗଲା, ନୂଆ ଗାଁ ଗୁଟେ ଆସିଛୁଁ କି ନାଇଁ, ତ ନୂଆ ନୂଆ ଜିନିଷ୍ ଦେଖବାକେ ମିଲୁଛେ, ବଢ଼ିଆ ଲାଗୁଛେ। ଆର୍ ଛୋଟା ନଦୀ ଗୁଟେ ଦେଖୁଛ, ଝରନ୍ ଇଟା, କିଛି ଦିନର ବର୍ଷା ହେଇଗଲା, କିଛି ଦିନ ବୋଲେ ବର୍ଷା ତ ନାଇଁ, ଟିପି ଟିପି ଧରିଥିଲା, ସେନର ହିସାବେ ଇଟା ବନି ଯାଇଛେ ନଦୀ, ଛୋଟ ନଦୀ, ବୋଲେ ଡଙ୍ଗା ବି ନାଇଁ ଚାଲେ। ଏବେ ଯାଉଛୁ ଆମେ ଝାଡ଼ା ହେବାର, ବୁଝିଲ କି ନାଇଁ? ମୌସମ ଠିକ୍ ଅଛେ। ହଁ। ତ ଡଙ୍ଗର ବୁଲ୍ଲା ଭିତରେ ଦେଖ କେନ୍ତା ଜିନିଷ୍ ଗୁଟେ ବଢ଼ିଆ ଗୁଟେ ଦେଖେଇ ଦଉଛେଁ, ଗୁଟେ ଭଲ୍ ଜିନିଷ୍ ଗୁଟେ। ସବକର୍ ଟିକେ ଟିକେ ଜାନବା ଜରୁରୀ। ଇଟାକେ ଆମର୍ ଭାଷାନେ ଭୁଇଁଲିମ୍ କହେସୁଁ ହେଲା। ତମେ କାଣା କହେସ ଟିକେ କମେଣ୍ଟ ନେ ଜଣାବ। ଆଉ ଇଟା ନାଇକେଁ ଯଦି କିର୍ମି ଫିର୍ମି ହେଇଛେ କାହାକେ, କି ଯଦି ପେଟ୍ର କିଛି ସମସ୍ୟା ରହେଲା, କି ସୁଗର ଫୁଗର ପେସେଣ୍ଟ ଅଛେ ବୋଲେ ବି ଜିନିଷ୍କେ ବାଟି ବୁଟା କରି ପିଇବ, ଆର୍ କଚା ଖାଇ ପାରୁଛେ ବୋଲେ ଆର୍ ଭଲ୍। ଭୁଇଁଲିମ୍ ଗଛ୍ ଦେଖିଥ, ଚିହ୍ନିଥ, କାମ୍ ଆସ୍ବା ହେଲା। ବହୁତ କାମ୍ କା ଜିନିଷ୍ ଇଟା। ତ ଆଗକେ ଆର୍ ବଢ଼ାମା, ଆମେ ଯିବାର ଅଛେ ସେ ଡଙ୍ଗର ଉପରକେ, ପୁରା ଚଞ୍ଚରା ଉପରୁ ତମକେ ଗାଁକେ ଦେଖାମୁ କେନ୍ତା ଦିଶୁଛେ, ହାଁ? ତ ଆମେ ଯାଉଛୁଁ ଏବେ ଗାଁକେ। ଗାଁକେ କି ଡଙ୍ଗରକେ? ଗାଁକେ ବୋଲେ ଡଙ୍ଗରକେ, ଡଙ୍ଗରର ଗାଁକେ ଯାଉଛୁଁ ହେଲା। ଡଙ୍ଗରକେ ଯାଉଛୁଁ, ମସ୍ତ ଲାଗବା, ଆସ। ଇଟା ଆମେ ରାସ୍ତା ବହଣି କରି ଯାଉଛୁଁ ରେ ବୁଆ। ଘାଟି ଚଟକି ହେଇକରି କେନ୍ ଭିତରକେ ଫସି ଯାଇଛୁଁ, ଦେଖୁଛ କେଁ? ଏନ୍ତାକେ କରି ଆଡ଼େ ଢେକଲି କରି ଯିମୁ ବୋଲଛୁଁ, ହିଆଡ଼କେ କରି। ଦିନେ ଝପି ହେଲେ କେନ୍ତା ହବ? ହିଆଡ଼କେ। ଯଦି ଇନେ ବାଇ ଚାନ୍ସ ଗୋଡ଼ ଗୁଡ଼ା ଖେବଡ଼ି ହେଇଗଲା ବୋଲେ ନାଇଁ କେଁ? ସିଧା ତଲକେ ନାଇଁ। ପରଛା। ଆଇରି। ଦେଖ, ଦେଖ, ଦେଖ। ଯାଇଥିଲି ନେ। ମୋର୍ କ୍ୟାମେରା ସେନ୍ତାଟା କି ନାଇଁ। ପୁରା ଘାଟି ଚଟକି ହେଇକରି ଚଗୁଛୁଁ। କାଁ କାଣା ମାନେ ଖାଇଦେନୁ କି ନାଇଁ ଆଜି ଅଧିକ କରି, ଜିରାବାର ଚକର ନେ ସବୁ ଡବେଇଛୁ। ଡଙ୍ଗର ଚଗି କରି ଜିରାମୁ ଆମେ। ଆର୍ ହା ଦେ, ସାମନେ ବୁଦେଲ ପତର ଅଛେ, ବୁଦେଲ ଗଛର ପତର। ଇନେ ଦୁଇ ପତର ଭାତ ଖାଇ ଦେଇଛ ବୋଲେ ଢେଣା ନାଇଁ ନା, 4 ଦିନ କାର ଭୋକ ନାଇଁ ଲାଗେ। ପତର ବି ହେଡ଼କି ହେଡ଼କି ସାଇଜରଟା ହେଇଛେ। ସାଙ୍ଗେ ଅଛନ୍ ମୋର୍ ବେଟା। ଢେଗଲି ତ ଦଉଛନ୍ତି, କିରେ ଢେଗଲି। ଦୁଇ ଜଣ ଯାଉଛୁଁ ଏଟା ସାଙ୍ଗେ ହେଲା। ହଁ ଦେଖ, ନେଉଲ ମୂଷା ଦିଶୁଛେ କେଁ? ହଁ ଦେ, ପିଲ୍ ମାନେ ଦେଖ। ହଁ ଦେ। ବଢ଼ିଆ ଦିଶୁଛନ୍। ଦେଖୁଛ? ଧର୍ମା କେ ଗୋଟେ। ପଲାଲେ। ଘରେ ନେମା। ଇନେ ତାର୍ ମା ବି ଥିବା, ହା ଦେ ଆର୍ ଗୁଟେ ଗଛେ ଦେଖ। ଡଙ୍ଗର ନେ। ଇ ଭିତରେ। ନେଉଲ ମୂଷା। ମାନେ ଇ ଜାଗାରେ ତାର ଗୁଫା ଥିବା କଥା। ଥିବା କଥା। ଅଛେ କି ନାଇଁ ଜାନବା। ସ୍ନେକ୍ ର ବି ତ ଛାଡ଼, ଆମକେ ଆଗକେ ବଢ଼ବାର ଅଛେ। ଦେଖ, ଇ ଚଞ୍ଚରା ଫଞ୍ଚରା ଟେକି କରି ଯିବାର ଅଛେ, ଚାଲ। ହଁ, ଚାଲ ଯିବା। ଇଟା ଅଧା ଦୂର ଆସିଛୁଁ ତା, ନାଇଁ ଆସବାର ପୁରା ହେଲା। ନଜାରା ଟିକେ ଦେଖ, ନଜାରା ଟିକେ ଦେଖ। ବର୍ଷା କେନ୍ତା ମସ୍ତ ଲାଗୁଛେ ପଡ଼ି। ବର୍ଷା ବି ହଉଛେ ଇଆଡ଼େ। ଫିଲହାଲ ଆର୍ ଉପରକେ ଯିବାର ଅଛେ ତ। ଆସ, ଉପରକେ ଯାଉଛେ, ଚାଲ। ଫାଇନାଲି ଆମେ ଉପରକେ ପହଞ୍ଚି ଗନୁ। ହା ଦେ ମୋର୍ ବେଟା ବି। ହାରି ଯାଇଛୁଁ ଚଘି ଚଘି। ଯେନ୍ ଜାଗାନେ ଚଘିଛୁଁ ଯେ କହେଲେ ତମେ ବିଶ୍ୱାସ ନି କର। ହେ ଦେଖ, କେତେ ତଲେ ଅଛୁଁ ଦେଖ, ହେ। ଦେଖେଇ ଦଉଛେଁ। ପୁରା ଏଇଟା ଦେଖ, ନଦୀ, ଡୁଲି, ଡାଙ୍ଗରି ସବୁ ଦିଶୁଛେ। ଦେଖଲ? ଆର୍ ସବସେ ଇମ୍ପୋର୍ଟାଣ୍ଟ ଚିଜ୍ ଗୁଟେ, ଇ ଉପରେ ଗୁଟେ ମନ୍ଦିର ବନୁଛେ ଦେଖ। ଓଃ, ଏଟା ମନ୍ଦିର ବନୁଛେ, 2030 ତକ୍ ପୁରା ହେଇଯିବା। ଆସିକରି ସବୁ ଲୋକ୍ ଭେଟମା ଇ ଜାଗାନେ ହେଲା। କେନ୍ କେନ୍ ଗାଁର ଲୋକ୍ ତମେ ମାନେ ଯେ ଦେଖୁଛ କହେବ ସବୁ। ବର୍ତ୍ତମାନ ଯିମା। ଏବେ ହେ ଉପରକେ ଯିବାର ଅଛେ ତାର। ମସ୍ତ ଲାଗବା, ଗୁଟେ ଦିଲ ଖୁସ୍ ଆର୍। ଉପରକେ ଆସଲା ପରେ ଆମକେ ଛେଲ୍ ମାନେ ପୁରା ଅଣ୍ଡରେଇ କରି ଦେଖୁଛେ। ଇଟା ଆମର ଲୋକ୍ ବାକ୍ କି ଆମର ପୂର୍ବ ପୁରୁଷ ଆଇଲେ କେଁ ବେଲା ପୁରା। ହେ ଦେଖ, ଦେଖ। ସବୁ ଲୋକ୍ ପୁରା ଆମର ନିଜର ଲୋକ୍ ବାକ୍ ପୁରା ଆମକେ ଦେଖୁଛନ୍। ଦେଖୁଥ, ହେତ୍କି ତଲୁ ନୁ ଚଘି ଯାଇଛୁ, ଆମେ ରାସ୍ତା ଆଡୁ ନାଇଁ ଆସି ହେଲା, ଅଲଗା ଆଡୁ ଆସ୍ନୁ। ସେତ୍କି ଭିତରେ ଆମେ କେନ୍ ଆଡୁ ବୁଲି କରି ଏନୁ ପଛ୍ ଆଡ ଗନୁ ହେଲା, ନଏଦ୍ ଆଡକେ ଟିକେ ଗନୁ। ଗାଁ ଦେଖ, ହା ଦେ, ଡଙ୍ଗର ଉପରୁ ତାର ନଜାରା ଏନ୍ତା ଅଛେ ଗାଁଟା, ହେଲା। ଦେଖ, ଦେଖ, ମସ୍ତ ଅଛେ। କିଏ ଜାନି ପାରୁଛ କାଁ କହେବ ଏଟା କେନ୍ ଗାଁ ଥି ଅଛେ ମୁଇଁ ଯେ ହେଲା। ଗାଁ ନା ନାଇଁ କହେବା, ହେତି ଲାଗି ହାଇଡ୍ ରଖିଛେଁ, ଯଦି କିଏ ଜାନବ ବୋଲେ କହେବ, ହେଁ। ଆର୍ ଉପରକେ ଯାଉଛୁଁ, ଆସ। ତ ଆମେ ଆସି ସାରିଛୁ ସବକର୍ନୁ ଉଚ୍ଚା ଜାଗାକେ, ଡଙ୍ଗରଟା ହେଲା। ଖୁବ୍ ମସ୍ତ ଲାଗୁଛେ, ହାବା ପୁରା କେନ୍ତା ମଜା ଲାଗୁଛେ। କେନ୍ତା ଦିଶୁଛେ ନଜାରା ଦେଖୁଛେ, ହେଁ? ଓହୋ, ପୁରା ଏଇ ଭିତରକେ, ମେଘ ଭିତରକେ ଢୁକି ଆସିଛୁ ଆମେ। ତମେ ଇନିକେ ଆସଲେ ବହୁତ ଏନ୍ଜୟ କରବ ହେଲା। ଥରେ ବି ଆସ୍ମା ବୋଲି କମେଣ୍ଟ ନେ କହେବ କେନ୍ କେନ୍ ଗାଁଟା ଯେ ସବକେ ଧରି କରି ଆସ୍ମି ଇନିକେ। ତ ଇନା ମନ୍ଦିର ବି ଯେନ୍ଟା ହେବା 2030 ତକ୍ କମ୍ପ୍ଲିଟ୍ ହେବା, ତାର ଆଗରୁ ସବୁ ଲୋକ୍ ଗୁଟେ ଥର ବୁଲି ଆସ୍ମା, ମସ୍ତ ଏନ୍ଜୟ କର୍ମା, ଦିଲ୍ ଖୁସ୍ ଲାଗ୍ବା। ମୁଇଁ ଦେଖେଇ ଦଉଛେ କେନ୍ତା ଜାଗା ନେ ଅଛେ, ହାଁ ଦେଖ। ଘେସ୍ରି ଘୁସ୍ରା ଗଲେ ଚଟନି ନାଇଁ, ନାଇଁ, ଚଟନି କାକେ ଖେଟେ ବି ନାଇଁ ସେ ଚଟନି ହେଲା। ତଲ୍ ତକ୍ ଯାଉ ଯାଉ ନେକା ମକା ନେକା 5 ମିନିଟ୍ ଲାଗ୍ବା, ଉଣ୍ଡିମି ବୋଲେ ବି। ହେତ୍କି ଉଞ୍ଚା, ମାନେ ଆମେ ପୁରା ମେଘ ଭିତରକେ ଢୁକି ଯାଇଛୁ ଏନ୍ତା ଲାଗୁଛେ। ନଜାରା ଦେଖଲେ ଜାନି ପାରୁଥିବ କେତେ ଉଞ୍ଚା ଯେ ତମେ ଜାନି ପାରୁଥିବ ସେ କରିକିନା। ଦେଖୁଛ ତଲକେ ଦେଖ, ତଲକେ କେନ୍ତା ଦିଶୁଛେ ଦେଖ। ଏଇ ଚଛରା ଗୁଟେ ଯଦି ବାଇ ଚାନ୍ସ ଘରଲି ଗଲା ବୋଲେ ହେ ଘର ମାନେ ନାଇଁ କେଁ ପୁରା ନୁନ୍ ମିର୍ଚା ବାଟଲା ପୁରା ହେଇଯିବା। ଘର ମାନେ ଦେଖୁଛ ତ, ମକେ ତ ଖୁବ୍ ଖୁସି ଲାଗୁଛେ, ବାକି ତମେ କେନ୍ତା ଲାଗୁଛେ ଟିକେ ଗୁଟେ ଥର କମେଣ୍ଟ କେରେ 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 କରି ଲେଖିଦେବ। ଚରକ ଏ ମାଗୋ, ଏ ମାଗୋ। ଦେଖ, ଦେଖ। ହାବା ପେଲି ନେଲା ବୋଲେ ବି ମୁଇଁ ନାଇଁ କା ମୋର୍ ଦିନ କାଟ ଗଲା। ଆର୍ ଦେଖୁଁ ଆସ, ପୁରା ଇଣ୍ଟରେଷ୍ଟିଂ ଲାଗ୍ବା, ଚଲ। ହଁ, ମଜା ଲାଗଲା ଆମକା। ଆରୁ ଏବେ ଆମେ ଘରକେ ଯିବା ଲାଗି ରେଡି ଅଛୁ। ଭୋକ୍ ଲାଗଲା ନା, ପେଟ୍କେ ପୁରା ଗଦା ଗଦା ଭୋକ୍। ଦେଖି ସାରଲ, ସବୁ ଜିନିଷ ଦେଖାନୁ। କେବେ ଯଦି ମିଲମା ବୋଲେ ଫେର୍ ଥରେ ବୁଲି ଆମା। ଆର୍ ହଁ, ଯିଏ ଚଘି ପାରବ ଆସବ, ଘେସ୍ରି ଗଲା ବୋଲେ ସେଟା ଭାଇ ମତେ ନାଇଁ କହେବ, ହେଲା। ତ ଆମେ ଏବେ ଘରକେ ଯିସୁଁ, କଲ୍ ଆସିଥିଲା ଘରନୁ, ଖାନା ପିନା ରେଡି ହେଲାନା ବୋଲି କରି। ତ ଭିଡିଓକେ ଇନା ରଖମା, କାଲକେ ଫେର୍ ଥରେ ନୂଆ ବ୍ଲଗ, ନୂଆ ଭିଡିଓ ନେ ଭେଟମା। ସେବେ ବେଲେ ତକ୍ ଜୁହାର, ନମସ୍କାର, ଭଲସେ ଥ, ଖୁସ୍ ନେ ଥ। କାଲକେ ଫିର୍ ଥରେ ମିଲମା ଏ ଟାଇମ୍ ନେ। ଓକେ, ଧ୍ୟାନ ରଖ, ଟାଟା, ବାଏ ବାଏ। ତ ଫିଲହାଲ ଆମେ ଯେନ୍ ଜାଗା ନେ ଏବେ ଅଛୁଁ, ଇ ପଛ୍ ଆଡ଼କେ ଇନା ପାତାଲ ଅଛେ ବୋଲି କରି କହେସନ୍, ହେଲେ ଆମେ କେବେ ନାଇଁ ଦେଖି, ଆର୍ ସେ ତକ୍ ନାଇଁ ବି ଯିବାର ହେଲା ଇଆଡ଼କେ। ତ ଆମେ ଫିଲହାଲ ଏବେ ଘରଲେନ୍ ଜାଗା ନେ ଅଛୁଁ, ଦେଖୁଛ, ଭୟଙ୍କର ନଜାରା, ଭୟଙ୍କର। ଟିକେ ହାବା ନେ ବାଲାନ୍ସ ବିଗିଡ଼ିଲା ବେଲେ, ବାଲାନ୍ସ ତ ସେଟା ବିଗିଡ଼ିଲା, ତମର ବାଲାନ୍ସ ଏକା ନାଇଁ ବସେ ନ ତାପରେ। ତ ପଛ୍ ଆଡ଼ୁ ନଦୀ ଦେଖ, ନଦୀ କେତେ ସୁନ୍ଦର ନଦୀ ଅଛେ, ନଦୀ ବଢ଼ିଆ ଦିଶୁଛେ ପୁରା, ପାଣି ଗୁନ୍ଦାଲଟା ଆସୁଛେ, ଫାଷ୍ଟ ବର୍ଷା ହେଇଛେ ତ। ସିଆଡ଼କେ ସବୁ କପା ଚାଷ। ମୋର୍ ପଛ୍ ଆଡ଼େ ଯେନ୍ ପର୍ବତ ଦିଶୁଛେ, ନେକ୍ସଟ ଟାଇମ୍ କେବେ ଆସଲେ ହେଟା ଚଢ଼ି ଯିମା ହେଲା। ଦେଖଲ, ହେ ପର୍ବତ ଚଢ଼ି ଯିମା ତ ଖୁବ୍ ଭଲ୍ ଲାଗ୍ବା, ମସ୍ତ ଲାଗ୍ବା ପୁରା, ମୌସମ ବି ବଢ଼ିଆ ଅଛେ। ଦେଖ, ଗାଁ ଦିଶୁଛେ ହେଲା, ତମକେ ଗାଁ ଦେଖଉଛେ, ଇଆଡ଼କୁନୁ ପୁରା ଗାଁ, ଡଙ୍ଗର ତଲେ ଲାଗିକରି ଅଛେ ଗାଁ। ଦେଖ, ଖେତ ବାଡ଼ି ଜମି ଭଟା ସବୁ ଚାଷ ବାସ କରୁଛନ୍। ଏକ୍ଚୁଆଲି ଦେଖବା ବେଲେ ଦିଲ ଖୁଶ ଲାଗବା ନଜାରା ପୁରା। ଘର ମାନେ ଦେଖୁଛ, ତମେ ବି ଦେଖି ଆସବ, ତମକେ ଖୁଶ ଲାଗବା। ମୋବାଇଲ ନେ କେତେ ଦିନ ଦେଖବ ନେ? ଆସବ, ଦେଖି ଯିମା ହେଲା। କମେଣ୍ଟ ତ ସିଓର କରବ, ଲେକିନ୍ ଏନ୍ତା କେବେ ବୁଲି ଯାଇଛ ଏନ୍ତା ପର୍ବତ କେନ୍ ଆଡ଼କେ ବୋଲେ ବି କହେବ, ଆର୍ କେନେ ଭଲ୍ ଅଛେ ବୋଲେ ବି କହେବ, ସେନିକା ବି ଯିମୁ ନେକ୍ସଟ ହେଲା। ଓକେ, ଚାଲ ଆଗକେ ଦେଖ।